ଜୁହାର, ଜୟ ମା ସମଲେଇ। ତମେମାନେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ ଥିବ। ଆଜି ତ କେଁ ଦିନ ଯେ ଜାନିଛ, ମେ ମାସର 1 ତାରିଖ ଏ। ଆର୍ ଆଜିର ଦିନ ହଉଛେ ଲେବର ଡେ। ଆର୍ ଇ ଲେବର ଡେ 1886 ମସିହାରେ ମାନିଥିଲେ ଆମର ଇଣ୍ଡିଆରେ। ଆର୍ ଆମର ଇଣ୍ଡିଆରେ ପହେଲା ଚେନ୍ନାଇ ଠାନେ ପାଳନ କରିଥିଲେ, ସେଟାକେ କହିଥିଲେ ମହାରାଷ୍ଟ୍ର ଦିବସ। ତ ହିଷ୍ଟ୍ରି କଥା କହେମି ବେଲେ ବହୁତ ଲେଟ୍ ହେବା, ଆରୁ ହିଷ୍ଟ୍ରି କଥା ନି କହେନ। ଆଜି ଆମରଟା ଛୁଟି ନିନ, ସବୁ ଅଫିସ୍ ପତର ଛୁଟି ଅଛେ। ଆରୁ ମୁଇଁ ଆଜି ଡ୍ୟୁଟି ଯାଉଛେଁ। ହେଥିର୍ ଲାଗି ଡ୍ୟୁଟି ବନଉଛେଁ, ଆର୍ ଲେବର ଡେ ହେଇକରି ବି ତାମାନେ ଆମକେ ଛୁଟି ଛୁଟା ନି ମିଲି। ନ୍ୟାସନାଲ୍ ହଲିଡେ ବି କହେସନ୍, ଆର୍ ଆମର୍ ଭାରତରେ 80ଟା ଦେଶରେ ପାଳନ କରସନ୍ ଆମର ଲେବର ଡେକେ। ତ ଆମର୍ ଅଫିସ୍ ତ ଛୁଟି ଅଛେ, ଲେକିନ୍ ଆମର୍ ଛୁଟି ନାଇନ। ମୁଇଁ ଇହାଦେ ଡ୍ୟୁଟି ବାହାରୁଛେନ, ରେଡ଼ି ରୁଡ଼ା ହଉଛେଁ ଇହାଦେ। ଅଫିସ୍କେ ପଲେଇ ଆସିଲି ମୁଇଁ। ଆର୍ ଆମର୍ କ୍ୱାର୍ଟରରୁ ଅଫିସ୍କେ ଆସ୍ବା ତମକେ 4 କିଲୋମିଟର ପରେ ଯାସି। ଆରୁ ଏତେ ଦୂର ଆସୁନ୍ ଆସୁନ୍ ପୁରା ବହୁତ ଗହଦି ଯାଉଛେ ମୁଇଁ ମତେ। AC ଟିକେ ଚଲା ତ ଭାଇ। ନୁନ୍ ଫୁଟି ଯାଇଥିସି। ଦେଖ ବଜାର ଦେଖାମି ତମକେ। ମୋର ଡ୍ୟୁଟି ଷ୍ଟାର୍ଟ ହେଇଗଲାନ ଇହାଦେ 8 ବଜେରୁ। 8ରୁ 8, ବେଲର 8ରୁ ସକାଲର 8 ବଜେ ତକ୍ 12 ଘଣ୍ଟା ଡ୍ୟୁଟି। ଆର୍ ସକାଲେ ମୁଇଁ ଯିମି।